ପାର୍ଟନର, ମୁଇଁ କଥା ଭାବୁଛେଁ, ଗାଡ଼ିଟେ ନେଇ ଯାଏସି। କେତେ ଏତେ ବିଦେଶ ବୁକି ବୁକି ମକେ ଟିକେ ନିଶା ଲାଗିଗଲାନ। KTM ନେମି କି ହାୟାବୁସା ନେମି କି ନିଞ୍ଜା ଏକ୍ସପ୍ଲୋର ନେମି, କହ। ଯେନ୍ଟା ଗେଲେ ତ ମୋର୍ ହାତର କଥା ହେ। ନିଞ୍ଜା ଏକ୍ସପ୍ଲୋର ନେ ତ ବଢ଼ିଆ ଅଛେ। ଠିକ୍ ଅଛେ ପାର୍ଟନର, ତାହେଲେ ଯିମା। ହଁ, ଯିମା। ନି କରା ମାନେ। ଦେଖ ରେ ପିଲା, ଦେଖ ପିଲା। ପିଲାଟେ ଦେଖ, ଦେଖ, ପିଲା ଦେଖ। ଏ ଭିକାରୀ। ଗୁଟେ ତ ସାର୍ଟ। ଏ ବାବା ରେ। ଗୁଟେ କେ ଦେଖ ରେ, ପେଟ୍ କାଟଲା ପିନ୍ଧିଛି। ଦେଖ ରେ, ଦୁଇ ପ୍ୟାଣ୍ଟ ଫାଡ଼ି କରି ବୁଲୁଛେ। ପୁରା ଧୋବି ଯାଇଛି। ଛି, ଛି, ଛି କରି। ସାଇକେଲ ଗୋଟେ ନାଇଁ କି ଗାଡ଼ି ଗୋଟେ ନାଇଁ ବୁଲବା ଲାଗି। ହେନ୍ତା ସାଇକେଲ। ଦେଖ, ଚପଲ, ଫାଟା ଚପଲ ମାନେ। ଦେଖ ରେ, ଆମକେ ଦେଖ ରେ, ବୁଟ ପିନ୍ଧିକରି, ବୁଟ ପିନ୍ଧିକରି, ଦେଖ। ଏ, ତାକର୍ ହାଲ ଚାଲ ଦେଖ ରେ, ଭିକାରୀ ସାତ ତମେ ହୋ। ବାହାର ଦେଖ, ବରା ସାଙ୍ଗେ ପୁରା। ଆନନ୍ଦବନ ରେ, ତୁଇ ଯେନ୍ ମୋବାଇଲ ଦୁକାନ ନି ଖୁଲିଥିଲେ, ପୁରା ଟୁପଟାପ କରି ବୁଡ଼ିଗଲା ବୋ। ଗ୍ରାହକ ତ ଆସଲେ ନି ନା, 3 ଦିନେ ଗୋଟେ ଆସଲେ, 7 ଦିନେ ଗୋଟେ ଆସଲେ, 10 ଦିନେ ଗୋଟେ ଗଲେ, ମାସିକ ଗୋଟେ ଆସଲେ। ତମର ଗାଡ଼ି କାଁ କଲ? ଏ କଥା ନି କହନା। ଏନ୍ତା ପରିସ୍ଥିତି ଗଲା, ଗାଡ଼ି କେ ଗହନା କରିଦେଲି ମୁଇଁ। ଲାଷ୍ଟ ଦୁକାନ କେ ଗହନା କରବାର ପଡ଼ଲା। ଆସୁ ତ, ଏନ୍ତା ପରିସ୍ଥିତି ହେଇଗଲା। ଆର୍ ମୁଇଁ କାଣା କହେମି, ସେଟା ତ ସେଟା ସାମନା ଥି ଗ୍ୟାରେଜ ଗୋଟେ ଖୋଲିଦେଲା ତ ସେଦିନ ଆର୍ ନି ଆଇବା ନା ମୋର୍ ଗ୍ୟାରେଜ। ମୋର୍ ଗ୍ୟାରେଜ ତ ପୁରା ବନ୍ଦ ହେଇଗଲା। ହେନ୍ତା କେଁ? ତାହେଲେ ତୋର୍ ପ୍ରୋବ୍ଲେମ୍ ମୋର୍ ପ୍ରୋବ୍ଲେମ୍ ସେମ୍ ହେ। ସେମ୍ ହେ। ଏବେ ଗରିବ ଦୁଖୀ ହେଇଗଲୁ, ଜବ୍ ଗୋଟେ ଖୋଜବାର୍ ପଡ଼ବା। ଖୋଜବାର୍ ପଡ଼ବା ଜବ୍। କହ, ସୋର୍ କର, କେନ୍ ଲଗେ ବଢ଼ିଆ ବଢ଼ିଆ ଜବ୍। ମୁଇଁ ଦେଖ, କେନ୍ ଲଗେ ମିଲା ବୋଲି କଲେ। ହଁ, ଯା କହ। ଟିଟଲାଗଡ଼ରେ କମ୍ପାନୀଟେ ଖୋଲିଛି। ତତେ କେଁ? ହଁ। ଏମାନେ ଜବ୍ ମାନେ ଅଫର୍ କରିଛି। ସତ୍ କହୁଛ? ହଁ। ସତେ କେଁ? ତାର୍ ମାନେ ତ ଯିବାର୍ ପଡ଼ବା। ନାଟକ ଭଞ୍ଜନ ହେଲେ ଦେଖ, ଯୋ, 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 ଟିକେ ଲଗେଇ ଦିଅ। ଚାଲ। ଠିକ୍ ଅଛି, ଚାଲ। ଚାଲ। ଆଜ୍ଞା, ନମସ୍କାର। ହଁ, ନମସ୍କାର, ନମସ୍କାର। କାଁ ଥିଲା କାଁ? ଏ ଜବ୍ ଟିକେ ଆମର ଟିକେ ଦରକାର। ହଁ, ସାର୍ ଟିକେ ବିଜି ଅଛନ୍, ବସୁନ୍। ହଁ, ଆସୁଛି। ସାର୍, ନମସ୍ତେ। ସାର୍, ନମସ୍ତେ। ହଁ, ମୁଇଁ ଟିକେ ସାର୍‌କେ ଫୋନ୍ କରୁଛେଁ। କରୁନ୍, କରୁନ୍। ହଁ ସାର୍, ଆମେ ଯେନ୍ ଜବ୍‌ର ନି କରୁଛୁଁ ନା, ହଁ, ହେଥିର୍ ଲାଗି ଆଇଛନ୍। ହଁ, ଠିକ୍ ଅଛି, ଜଲ୍ଦି ଆସୁନ୍। ଆସୁଛନ୍, ଆସୁଛନ୍। ସେ ପିଲାମାନେ ଯେ, ଇଟା ତ ସେ ପିଲା ରେ, ଯେନ୍ ଆମେ କମେଣ୍ଟ ମାରୁଥିଲୁ, ଲଡ଼େ ଲଡ଼େ ଗଲେ ଇନସଲ୍ଟ କରୁଥିଲୁ। ହଁ, ହଏ, ହଏ, ହଏ। ଇ ଏଡ଼େ ବଡ଼ ଅଫିସର ହେଇଗଲା, ଆମେ ତାର୍ ଠାନ୍‌କେ ଚାକିରି ମାଗି ଆଇଛୁ। ତ କେନ୍ତା କରବା? ଆର୍ ମିଲବା ଚାକିରି? ମିଲବା ହେଲେ ଲାଗୁଛି। ଆ ଛାଣି ଦେନ ରେ, ଆ ଛାଣି ଦେନ। ଛାଣି ଦେ। ଚେଷ୍ଟା କରିଦେବୁ, ଚେଷ୍ଟା ଭଗବାନ କରିଦେବୁ। ମିଲି ପାରେ। ହଁ, ମିଲି ପାରେ, ଏନ୍ତା ବି କିଛି କାମ ଧନ୍ଦା ତ ନାଇଁ। ହଏ, କରିଦେବୁ। ବନ୍ଦ ହେଇଗଲାନି ମୋର୍ ଗ୍ୟାରେଜ, ଆର୍ କାଣା କରମି ମୁଇଁ? କାଣା? ଆଜ୍ଞା, ଦେ ଫାଇଲ୍ ଦେଖ ଏଟା ସେ। ଇନେ କାଣା କରବାର ଅଛି? ଆରେ, କିଛି ଲୋକ୍ ଆଇଥିଲେ ଜବ୍ କାଜେ ଏଇଟା। ହେନ୍ତା? ହଁ। ବାବୁ, ଇଟା ମାନେ ସେ ପିଲାମାନେ କି ଯେ? ହଁ, ସାର୍। ସେ ଆମକେ ଇନସଲ୍ଟ କରୁଥିଲେ। ସାର୍, ବାଟେ ଇନସଲ୍ଟ କରୁଥିଲେ, କମେଣ୍ଟ କରୁଥିଲେ ଯେ। ଯେ ଇମାନେ ଆଜି ଆମର ପାଖେ କେନ୍ତା ଆଇଲେ? ଇମାନେ ସେ ଯେନ୍ ଜବ୍ ଆମେ ଅଫର୍ କରୁଛୁଁ, ହେ ଜବ୍ ଲାଗି ଆଇଛନ୍। ଆଚ୍ଛା, ସେ ଜବ୍ ଲାଗି ଇମାନେ ଆଇଛନ୍? ହଏ। ଆଚ୍ଛା। କେନ୍ତା ବାବୁ ମାନେ, ଜବ୍‌ର ଲାଗି ଆସିଛ କା? ହଏ ସାର୍, ହଏ। ହଏ ସାର୍, ହଏ। ତମର ହାଲତ ଏତ୍କି ବୁରା ହେଇଗଲା। ହେଇଦିନେ ଆମେ ଦୁଇଟା ଚାଲି ଚାଲି ଯାଉଥିନୁ, କେନ୍ତା କମେଣ୍ଟ ମାନେ ମାରିଥିଲ ତମେ ଆମକେ, କେନ୍ତା କେନ୍ତା କଥା କହିଥିଲ। ହେଥିର୍ ଲାଗି ମୁଇଁ ସବୁ ଲୋକକେ କହେସି। ସାର୍ଟ ତମକେ ବି ଆଜି କହୁଛେଁ। ଦେଖ, ଚପଲ ଦେଖ ବୋଲୁଥିଲ ନା? ହେନ୍ତା କହୁଥିଲ ହେଦିନ, ଅକାତ ଦେଖଉଥିଲେ ନା, ହେଥିର୍ ଲାଗି। ପ୍ଲିଜ ସାର୍, ଦେଖୁନ୍ ସାର୍, ଆମ ଘରର ଏତ୍କି ପରିସ୍ଥିତି ହେଇଗଲାନି ଯେ ଖାଇବା ଲାଗି ଅନ୍ନ ନାଇଁ ସାର୍, ଦେଖୁନ୍ ସାର୍, ଦେଖୁନ୍। ସାବୁନ୍ ନାଇଁ ନ, ସରଫ ନାଇଁ ନ, ପୁରା ଏନ୍ତା 5 ଦିନ 10 ଦିନ ହେଲା ମଇଳା କପଡ଼ା ପିନ୍ଧି ପିନ୍ଧି ବୁଲୁଛୁଁ ସାର୍, ଦେଖୁନ୍। ହେଥିର୍ ଲାଗି କେବେ ବି ମନୁଷ୍ୟର ଚାଲି ଚଲନ, ତାର ବ୍ୟବହାର, ଆର୍ ତାର୍ ଗରିବୀ ଦେଖିକରି ମଜାକ କେତେବେଲେ ନି ଉଡ଼ାବ। କାଁ ଯେ ଇଟା କିସ୍ମତ ରେ ଭାଇ, ଇଟା କିସ୍ମତ, ଇଟା ଦୁନିଆ, ଇଟା ଗୁଟେ ମନୁଷ୍ୟର ଗୁଟେ ଏନ୍ତା କିସ୍ମତ ଥିସି, କେତେବେଲେ ପଲଟି ଯାଏସି, କେତେବେଲେ ଜଣା ନି ପଡ଼ି। ଆଜି ଦେଖ, ଆମେ କେନ୍ ହାଲତ ଥି ଅଛୁଁ, ଆଉ ତମେ କେନ୍ ହାଲତ ଥି ଅଛ। ଲେକିନ୍ ନି ଡର ରେ, ମୁଇଁ ତମର ଏନ୍ତା କଠୋର ଦିଲ ବାଲା ନାଇଁ ସେ, ତମର ଏନ୍ତା ହର ଆଦମୀ କେ ଔକାତ ଦେଖାବାର ଲୋକ ନାଇଁ ସେ। ତମକେ ମୁଇଁ ଜବ୍ ଦେମି, ହେଲା? ମ୍ୟାନେଜର। ହଁ। ତାର ନାଁ ଲେଖିଦିଅ। ଧନ୍ୟବାଦ ସାର୍, ଧନ୍ୟବାଦ, ଚାକିରି ଦେବାର ଧନ୍ୟବାଦ ସାର୍। ଆର୍ କେବେ ଆମେ ଏନ୍ତା ଭୁଲ କରୁ, ଆମେ ଜାନି ପାରଲୁ ମଣିଷର କେତେ ଘାଟା ଥିସି, କେତେବେଲେ ଗରିବ ଲୋକ ଧନୀ ହେଇଯାଏସି, ଧନୀ ଲୋକ ଗରିବ ହେଇଯାଏସି। ଆମେ ସର୍ ପାଇଲୁ ଯେ ମଣିଷ କେବେ କେତେବେଲେ ନି ତ୍ରାହୁଁ ସାର୍। ନାଇଁ, କେବେ ଏନ୍ତା ନି କରୁ ସାର୍। କମେଣ୍ଟ ନି କରୁ, କାଣା କିଛି ନି କରୁ। ନି କରୁ। ଆର୍ କେବେ ବି ଏନ୍ତା ନି କରୁ ସାର୍। ଗରିବ ଦୁଃଖୀ ଦେଖିଲେ ତାର ହେଲ୍ପ ପଛେ କରମୁ, ଲେକିନ୍ ହେନ୍ତା କେବେ ନି କରୁ। ସାର୍। ଠିକ୍ ଅଛେ, କାଲି ସକାଲେ 8 ବଜେନୁ ଜବ୍ ଥି ଆଇଯିବ। ହଁ ସାର୍, ହଁ ସାର୍, ଆମେ ଆଇଯିମୁ ସାର୍। ଆଜ୍ଞାମାନକୁ ମୋର୍ ନମସ୍କାର। ହେଥିର୍ ଲାଗି କେଭେ ବି ଗରିବକେ ନିଚା ଦେଖାବାର୍ ଲାଗି ନି ଚାହେଁ।